ଆଜ୍ କାଣା ହେବା। ତ ହ୍ୟାଲୋ ଗାଇସ୍, ମୁଇଁ ଆଜି ଇନେ ବସିଛେଁ। ତ ମୋର୍ ଗୁଟେ ନୂଆ ବ୍ଲଗ୍ରେ ଦେଖିପାରୁଥିବ। ଆପଣମାନେ ଆଉ ଏଇଟା ଗୁଟେ ଏଠି ଅଛନ୍ତି, ଦେଖ, ଆସିଗଲେ ଆମ। ତ ସମସ୍ତେ ଖାଇବାର୍ ଲାଗି ଏଇଟା ସଭେ ଜୁଗିଛନ୍। ତ ଏଟା ଗୁଟେ ଦେଖିପାରୁଥିବ। ତ ଆମର୍ ରୁଷିଆ ହଉଛେ ଇଟା। ଆଉ ଦେଖିପାରୁଥିବ ଆଜି କାଏଁ ତୁନ ରାନ୍ଧବା। ତ ରାନ୍ଧବା ଆଜି ଅଣ୍ଡା। କାଏଁ ତୁନ ରାନ୍ଧବୁ ପିଲା? ଅଣ୍ଡା। Oh my God! Wow! ତ ସବୁ ଏଇଟା କାଟି ବାଛିକି ସବୁ ରେଡି ହେଇଯାଇଛି। ତ ଦେଖିପାରୁଥ ସେମାନେ ସେ କେନ୍ତା ହଉଛେ। ତ ମତେ ମାରବାର୍ ଲାଗି କାଣା ଗୁଟେ ଖୋଜୁଛେ, ମାରି ବି ଦେଲା। ତ ଦେଖ, ଦେଖ, ଦେଖ ଭାଇ, ଦେଖ। ତ ବୁତଲ ବି ନି ମାରବା, ମାର। ତ ପାନି ବି କେନ୍ତା ଝିଟି ପାରୁଛେ ଦେଖିପାରୁଥ। ଆଉ ଆମେ ଏଇଛିନି ରାନ୍ଧମୁ ଅଣ୍ଡା, ତ ଭାଇ ଖାଇବା ଏଇଛିନି। ଭାଇ ବୋମା ପୁରା ଉଠେଇ ଦଉଛେ। ଆଉ ଏଇଟା ସବୁ ଜୁଗିଛ ଏଇଟା ଖାଇବା ଲାଗି। ମାର୍କେଟ ହଲାଇ ଦେଗା। ତ ଆଉ ଦେଖ ଭାଇ, ତ ଆହୁରି ତ ବହୁତ ଧମାକା ହେବାର ଅଛି, ତ ଆହୁରି ଆହୁରି ନେକ୍ସଟ ଭିଡ଼ିଓରେ ଦେଖମା। ଆଉ ମୋର୍ ବ୍ଲଗ୍ ସବୁ ମାନେ ଫୁଲ୍ ୱାଚ୍ କର ଭିଡ଼ିଓ, ଦେଖାମା ଅଣ୍ଡା ପକାବା। ତ ଚାଲ ଦେଖମା। ତ ପିଆଜ, ତ ଲଙ୍କା ପକା, ଲଙ୍କା ପକା। ଲଙ୍କା ବି ପକା ହେଇଗଲା। ଏଇଟା ପକାବ ପିଲା। ତ ଟମାଟୋ ବି ପକେଇଦେନୁ। କଟର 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 ଟିକେ କରିଦେନୁ। ତ ଦେଖିପାରୁଥିବେ ଆଉ ଫ୍ରେଣ୍ଡସ୍ କେନ୍ତା ଦିଶୁଛେ। ତ ଆମର୍ ରୋଷିଆ ବି ହଉଛେ ଏଇଟା। ମୁଇଁ ବସିଛେଁ ଏଇନେ, ଆଉ ମୁଇଁ ଦେଖୁଛେଁ କି କାଣା କାଣା ସେ ରାନ୍ଧୁଛେ। ଆଉ ଚାଲ, ଆଉ ଅଣ୍ଡା ଫଣ୍ଡା ବି ସବୁ ପକାବା ଆଉ ଦେଖମା ଚାଲ। ରୋଷିଆ ଟିକେ ଲଙ୍କା ଗୁଣ୍ଡ ଗୁଣି ଖୋଜୁଛନ୍, ତ ଦେଖିପାରୁଥିବେ। ଆଉ ଲଙ୍କା ଗୁଣ୍ଡ ବି ପକେଇଦେଲେ, ତ ବହୁତ ଲାଲ ଦିଶି ଯାଉଛେ। ହଳଦୀ ଗୁଣ୍ଡ ବି ପକେଇଦେଲେ, ଦେଖିପାରୁଥିବ। କମ୍ ଦେ, କମ୍ ଦେ। ତ ଭାଇ କେତେ ହଳଦୀ ଗୁଣ୍ଡ ଦେଇଦେଲା ଦେଖିପାରୁଥିବ। ଏ କାଣା ଏଇଟା ପିଲା? ମସଲା କେନ୍ତା ଦିଶେ ଆଉ ଚାଲ। ତ ଦେଖିପାରୁଥିବେ ଫ୍ରେଣ୍ଡସ୍, ଆଉ କେନ୍ତା ଦିଶେ ମସଲା। ତ ଗାଇସ୍, ମୋର୍ ଖାଇବା ଲାଗି ତ ପୁରା ଲାଲ ଆଉ କେନ୍ତା ଦିଶେ, ଚାଲ। ଆଉ ବହୁତ ବଢ଼ିଆ ଦିଶୁଲା। ଆଉ ଖାଲି ଅଣ୍ଡା ପକାବାର ବାକି ଅଛି, ଆଉ ଅଣ୍ଡା ପକାମା। ଚାଲ। ଆମର୍ ରୋଷେଇଆ ତ ପୁରା ବହୁତ ବଢ଼ିଆ ସେ ରାନ୍ଧୁଛେ, ଆଉ ଦେଖିପାରୁଥିବ। ଆଉ ସବୁ ଖାଲି ବସିଛନ୍ ଖାଇବାର୍ ଲାଗି। ଖାଲି ହେଲେ ଖାଲି ଭାଇ ସବୁ ଖାଇଦେବେ ପୁରା। ତବେ ଅଣ୍ଡା ବି ଫାଇନାଲି ପକା ହଉଛେ। ୱାଓ। ତ ଯଦି ତମେ ମାନେ ବି ଖାଇବ ତ ଆମର୍ ରୋଷିଆକେ ଡାକ। ତ ଫାଇନାଲି ଆମର୍ ସରି ଗଲାନ, ତ ଚାଲ ଆଉ ଦେଖମା, ଆଉ ଖାଇଲା ବେଳକୁ ତମକୁ ଦେଖମା। ସରିଗଲା ପିଲା? ସରିଯାଇଛି। ଖାଇବ? ତ ଚାଲ। ଚାଲ ଖାଇ। ତ ଚାଲ ଆଉ ଖାଇବା। ଖାଲି ସବୁ ରେଡି ହେଇଯାଇଛେ, ଆଉ ସବୁ ଏଇଟା ସିଜନ୍ ଦେଖିପାରୁଛ। ଆଉ ଚାଲ। ତ ଆମେ ଖାଇବାର୍ ଲାଗି ସବୁ ରେଡି ହେଇଯାଇଥିଲୁ, ଦେଖିଲା ବେଳକୁ ତ ଭାତ ନାଇନ, ଆଉ କାଁ ଭାତ କମ୍ କମ୍ ସବେ ଖାଇମା, ଆଉ ଭାତ ନାଇଁ। ଭାତ ନାଇନ ଯେ। ଆଉ ଚାଲ, ଏତ୍କି ଭିଡ଼ିଓଟା ବନ୍ଦ କର୍ମା, ଆଉ ଯଦି ଭଲ୍ ଲାଗିଥିବା ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍।